ଏ ତେରିକା ଖାରା ଦିଶୁଛେ। ପୁରା ନାଇଁ ଦିଶବା? ଇଟା କମ୍ ଆଏ, ଇ ମାଛ୍ ଯେ ଖାଇଲେ ନା, ମରି ଯାଏସି। ହଁ ତ। ଭଗବାନ ମାନେ ଅଲଗା, ବିଷ୍ଣୁ ଭଗବାନ ରେ। ବିଷ୍ଣୁ। ଦେଖୁଛ ତ କେଡ଼େ କେଡ଼େ ଯେ? ହେଁ? ଖତରା ଦିଶୁଛନ୍ ଲେକିନ୍ କା। ଦେଖ ତ। କର। ଦିଶୁଛି, ଦିଶୁଛି। କରୁଛନ୍ତି। ହଁ, ପୁରା ଏନ୍ତା ଜୁମ୍ କରି କରି କର ଯେ। ଆଉ ଲେଖବ ଯେ ଇ ପାନିରେ କାଣା ଦେଖି ପାରୁଛ, ଲେଖବ। ଷ୍ଟାଟସ୍ କନେ? ଆ ଦେ, ଇଟା ତ କମ୍ ଆଏ, ହେନେ ଏଡ଼େ ଏଡ଼େ ଝୁରି ଅଛେ, ହା ଦେଖ। ଯୋଉ ଯିମା। ହେନେ ଯିମା ଯେ, ହେନେ ଧୁଇ ଦୁଆ ପରେ ହେବ। ହଁ, ଚାଲ। ଫଟୋ ଦିଟା ମତେ ଘିଚିବ, ହାଁ? ତମକୁ ମୁଇଁ ବି ଘିଚିଦେମି, ହେଲା। ଇନ ଧୁଇମି ତ? ଇନେ ନାଇଁ, 2 ହାତ ହେଠୁ ନାଇଁ। ହଉ, ଚାଲ। ବସବା ଲାଗି ବି ଅଛେ ନା, ଭଲ୍ ଜାଗା ମାନେ। ଜଣେ ସେ ମାଛ କାଟୁଥିଲେ, ଆଉ ପଥର ହେଇଯାଇଛନ୍। ହେନ୍ତାଟା। ଯେ ହେ କେଛେ। କେ? ଯେ ମାଛ ଖାଇଲେ ଯେ ପଥର ହେଇଗଲେ, ସେମାନେ କେନ ଅଛନ୍? ମାନେ ହେଦି କେନ୍ତି ଅଛନ୍? ହେଦି ମୁଇଁ ନି ଧ୍ୟାନ ଦେଇ ଭଲ୍ ଜାଗା, ମୁଇଁ ଆଇଲେ କେଭେ ନି, ଇନ୍ତା ସୋଚ୍ ଖାଲି ବୁଲିକରି ପଲାସି ମୁଇଁ, ଦେଖେନି, ପାଖେ ବୋଇଲେ କାଁ କର୍ବ।